ହେଟା ମୁଇଁ ନାଇଁ ଜାନେ ଗୋ ମା। କାହାକେ ବିୟୁଟି ପାର୍ଲର ବୋଲସ ଯେ? ଆରେ, ଯେନ ଟୋକା ମାନେ ସଜାସନ୍ ହେଲା। ତମର ଭାଇକେ ଶୁନ୍, ପୁରା ସୁନ୍ଦର, ପୁରା ହ୍ୟାଣ୍ଡସମ୍ କରିକି ସଜେଇ ଦେ। ଏ, ତୋ ପଛକେ ଦେଖ। ହେ ଭାଇ, ଇଆଡ଼େ କିନ୍ଦ୍ରୁ ଏନ୍ତା? ଏ ବୁଆ, ଇଟା କେନ୍ ଭାଇ? ଏ ବୁଆ, ଇଟା କେନ୍ ଭାଇ ଗୋ? ଇଟା ମୋର୍ ଜନମ୍ କଲା ନାନୀ ଏ। ହଁ। ମୋର୍ ଜନମ୍ କଲା ନାନୀ ଏ। ନାଇଁ, ପିଲା ମତେ ତ ଡାଉଟ ଲାଗୁଛେ। କାଣା ଡାଉଟ କରୁଛ? ତୁମେ ଦୁହି ଲୋକ ଭାଇ ବୁଏ ତ? ହଁ। ଟିକେ ବୁଆ, କେତେ ସୁନ୍ଦର ଦିଶୁଛେ ଆର୍ ପଟେ ଯେ ମାପର ଦିଗରୁ ବି ତାଲ ଦିଶୁଛେ। ଓହୋ, ହେଟା କହୁଛୁ? କଥା କାଣା କି, ମୁଇଁ ଦିନ ବେଲି ଜନମ ହେଇଛେ, ହେଥିଲାଗି ଟିକେ ଗୁରା ହେଇଗଲି। ଆଉ ମୋର୍ ଭାଇଟା ରାତି ଜନମ ହେଇଛେ ତ, ହେଥିଲାଗି କଲିଆ ହେଇଯାଇଛେ। ନା, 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 ହେନ୍ତା ନୁଛେ। ବେଲେ ମୋର୍ ନାନୀ ଢୋପ୍ ଗାଏର ଗୁରସ୍ ଫୁଟଲା ଯେ ଗୁରା ଫକ୍ ଫକ୍ ଦିଶୁଛେ, ଆଉ ମୁଇଁ କଲା ଗାଏର ଗୁରସ୍ ଫୁଟଲି ଯେ କଲା ଟଟ୍ ଟଟ୍ ଦିଶୁଛେ, ବୁଝଲୁ? ବୋଲେ ଶୁନ୍ ତ ନା, ତୋର୍ ମାକେ ନାଇଁ କହିଥିତୁ ଶାଗୁଆ ଗାଏର ଗୁରସ୍ ପିଇଥିତା ବୋଲେ ପୁରା ଶାଗୁଆ ଦିଶିଥିତା। ଏ! ତୁଇ ନିଜକୁ କାଣା ଭାବୁଛୁ, ହେଁ? କହ, କାଣା କହ? କହ, କାଣା କର୍ମା ଯେ? ମୋର୍ ଭାଇକେ କହିଲି ପୁରା ସଜେଇ ଦେ ବୋଲିକିରି, ଜାନିଛୁ? ମୋର୍ ଭାଇର ସ୍କୁଲରେ ନାଁ ଲେଖା ହେଇଛେ, କାଲି ଠାନୁ ସେ ପଢି ଯିବା। ଓହୋ, ବୋଲେ ଏଇଟା ବାଲ୍ କାଟବି? ହଁ। ଠିକ୍ ଅଛେ। ଏ, ବସ୍, ବସ୍, ବସ୍। ଶୁନ୍, ମୁଇଁ ଆଉଛେ ହେଁ, ଆରୁ ସାମାନ ପତର ଘିନି ଆଉଛେ। ତୁଇ ପୁରା ସୁନ୍ଦର ସୁନ୍ଦର ହେଇକିରି ପୁରା ବାଲ୍ କାଟି ଦେ ହେଁ। ମୋର୍ ଲାଗି ଆସ୍ଲା ବେଲକେ କୁରକୁରେ ନେବେ, କୁରକୁରେ କରି ଖାମି। ହଁ, ତୋର୍ ଲାଗି ମୁଇଁ କୁରକୁରେ ଆନିଦେମି ଆଉ ଗାଡ଼ି ଗୁଟେ ବି ଆନିଦେମି। ଠିକ୍ ଅଛେ ହେଲା? ଶୁନ୍, ପୁରା ହିରୋ କରବୁ ହେଲା? କେନା କର ନା କଟେ, ହଁ, ଯା। ଏ, ତୋର୍ ଲାଗି କୁରକୁରେ ଆନିଦେମି। ଜଲୁଛେ ଯେ ବୋ। ଓହୋ, କଷା ଫ୍ୟାକ୍ଟ୍ରି ନାଇଁ ଲଗେଇ ରେ। ତୋର ପୁଆଟେ ଲଗେଇଥିଲା, କେନ୍ତା ଜଲୁଛେ ଜାନଛୁ? ଓ, ଯା, ଯା, ଛଡ଼େଇ ନେବି, ଛଡ଼େଇ ନେବି। ନାନୀ, ଇହାଦେ ପୁରା ହାରାମ ଲାଗଲା ବୋ। ତୋର ପେଟ୍ ହେଟା। ମୋର୍ ନାନୀ। ହଁ, ପଇସା ଦେବା ଯେ। କା ମୋର୍ ନାନୀ ମୋର୍ ଲାଗି କୁରକୁରେ ନେବା, ମୁଇଁ ଖାମି। ଆଚ୍ଛା। ଯେ ଏ ଭନାଡ଼ି, ମତେ ମାଲିସ୍ ଫାଲିସ୍ ଟିକେ କରିନେ। ମାଲିସ୍? ନା, ଆଉ ଟିକେ ଲଗଡ଼ିବୁ କେଁ? ହଁ, ଟିକେ ସରି। ହାତ୍ ଟିକେ ଲଗଡ଼ି ନେ ତ। ହଁ, ଲଗଡ଼ୁ। ଲଗଡ଼ୁ, ହାରାମ ଲାଗୁଛେ ବୋ। ଲଗଡ଼ୁ। ବଢ଼ିଆ ଲାଗୁଛେ ରେ ଭନାଡ଼ି। ଆଉ ଟିକେ ଲଗଡ଼ୁ ନା। ହେ ଆଙ୍ଗୁନ୍ ମାନକୁ ଟିକେ ଘିଚ୍, ଆମର୍ ଘରକେ ଯିବୁ, ମୋର୍ ବାପାକେ ଲଗଡ଼ିବୁ, ମୋର୍ ମାକେ ଲଗଡ଼ିବୁ, ମୋର୍ ନାନୀକେ ଲଗଡ଼ିବୁ, ଆଙ୍ଗୁନ୍ ମାନେ ଟିକେ ଘିଚି ନେ। ଏ ବୁଆ, ତୋର୍ ହାତ୍ କାଇଁ ଗଲା ବେଟା? କାନା? ତୋର୍ ହାତ୍। ଇବା ଛଲା ବୁନାଡ଼ି, ମୋର୍ ହାତ୍‌କେ କୁଟକୁଟି କରିଦେଲୁ କେଁ ରେ? ଏ, ତୋର୍ ହାତ୍ କାଇଁ? ନାଇଁ ତ ମୁଇଁ କେଡ଼େ ଛଲର୍ ହାତ୍ ଗୁଟେ, କୋଲି ହାତ୍ ଗୁଟେ ଧରି କରି ଆଇଥିଲି ବୁନାଡ଼ି ରେ। ମା କସମ ରେ ଭାଇ, ହାତ୍ ନାଇଁ, ନାଇଁ। ନାଇଁ ତ ମୁଇଁ କେଡ଼େ ଛଲର୍ ହାତ୍ ଗୁଟେ ଧରି କରି ଆଇଥିଲି, କୁଟକୁଟି କରିଦେଲା ବୁନାଡ଼ି। ଏ ବୁଆ, ତମେ ଜୁହାର କରି ହାତ୍ ନାଇଁ ଥାଇ ରେ, ମା କସମ। ନାଇଁ ରେ ବୁନାଡ଼ି, ମୁଇଁ ଚଟେ କେଇ ଗଲା ବୁଝେ, କେଡ଼େ ଛଲର୍ ହାତ୍ ଗୁଟେ ଥିଲା। ଯା, ତୋର୍ ମାକେ ପଚରାବୁ, ଜନମ କଲା ବେଲେ ଗୁଟେ ହାତ୍ ଘୁଲି ଯାଇଥିବା, ଯା। ମୋର୍ ମା ହେନ୍ତା ଚାଇନା ଛାଟ୍ ନୁହେଁ ଯେ ଗ୍ୟାରେଣ୍ଟି ନାଇଁ ଥାଏ, ମୋର୍ ମା ଇଣ୍ଡିଆନ ଜନମ କରିଥିଲା ବୁନାଡ଼ି ରେ। ଜନା ବୁନାଡ଼ି, ଟିକେ ବି ନାଇଁ ଚାଲୁ କେଡ଼େ। ଏ ନାନୀ, ଆ ଦେଖ ବୁନାଡ଼ି, ହାତ୍‌କେ କୁଟକୁଟି କରିନଉଛେ, ପଲାବାର ବାଟ ଧରୁଛେ।